ଆମର୍ ଚାଷୀ ଭାଇମନକେ ଏବେ ସିଏମ୍ କିଷାନ ପଏସା ମିଲିଗଲା। ସିଏମ୍ କିଷାନ ପଏସା ମିଲିଗଲା ପରେ ସମସ୍ତଙ୍କର ଚାଷୀ ଗୁଟେ ପ୍ରଶ୍ନ ରହୁଛେ, ଯେନ୍ ମାନେ ନୂଆ କରି ଆବେଦନ କରିଥିଲେ ଆଜ୍ଞା, ତ ସେମାନେ କାଣା କହୁଛନ୍ ନା, ଆମେ ପିଏମ୍ କିଷାନ ଆବେଦନ କରମୁ କେଁ କି ଆମରଟା ଅଟୋମେଟିକ୍ ହେଇଯିବା କେଁ? ଇ ସବୁ କଥା ଯେନ୍ ଆପଣମାନେ ପଚରଉଛନ୍ ବଲେ, ସେଥିର୍ଲାଗି ଗୁଟେ ମୁଇଁ ଭାବଲି ଇଟା ଗୁଟେ ଭିଡ଼ିଓ ନେଇକରି ଆଏସି, ଯେନ୍ଟା କି ଆପଣଙ୍କର ସବୁ ଡାଉଟ୍ଟା କ୍ଲିୟର୍ ହେଇଯିବା। ଆପଣମାନେ ଆବେଦନ କରବେ କି ନାଇଁ କରନ୍, ଇ ସବୁ କଥା ମାନେ ମୁଇଁ ଆପଣକେ ଯେନ୍ଟା କି ଭିଡ଼ିଓ ମାଧ୍ୟମରେ ସବୁ ଡିଟେଲଟା ଗୁଟେ ଗୁଟେ କରି ଆପଣକେ ବୁଝାବି ଆଜ୍ଞା। ତ ସେଥିର୍ଲାଗି ପରେ କଥା ନେ ଗୁଟେ କହେସନ୍ ଆଜ୍ଞା, ମାଛ୍ ଖାଏବ ଖଣ, ନାଏଟ୍ ଦେଖବ ଡଣ୍ ବୋଲସନ୍ ଆଜ୍ଞା। ଡଣ୍ ନାଏଟ୍ ଯିଏ ଦେଖିଛେ, ସେନର୍ ସାର୍ ସେ ପେଇଛେ ଆଜ୍ଞା। ମାଛ୍ ଭିତରେ ଖଣ ଆଜ୍ଞା, ଖଣ ଯିଏ ଖେଇଛେ, ତା କଥା ମୁଇଁ ନାଇଁ କହେ ନା ଆପଣକେ ଆଜ୍ଞା। ଠିକ୍ ସେ ଭଳିଆ ଚାଷୀ ମାନଙ୍କର ଚ୍ୟାନେଲ୍ ହଉଛେ ଟେକ୍ନିକାଲ ସୂର୍ଯ୍ୟ 01, ଯିଏ ସବସ୍କ୍ରାଇବ୍ କରି କରି ଯିଏ ଦେଖୁଛେ ବୋଲେ କେବେ ବି ତାର୍ ବୃଥା ନାଇଁ ଯାଏ ଆଜ୍ଞା। ସବୁବେଲେ ସଠିକ୍ ଖବର ଏକା ଦେଖବାର୍ ଲାଗି ପାଇବେ। ତାର୍ ସଙ୍ଗେ ସଙ୍ଗେ ଆପଣମାନେ ଯେତେବେଲେ ଯେନ୍ ଅସୁବିଧା ମନ ଥିସି, ସେଟା ମାନେ ଆପଣମାନେ ନିଜର ମୋବାଇଲରେ ହିଁ ଆପଣମାନେ ସମାଧାନ କରସନ୍। ତ ସେଥିର୍ଲାଗି ପରେ କହେସନ୍ ଆଜ୍ଞା, ମାଛ୍ ଖାଏବ ଖଣ ଆର୍ ନାଏଟ୍ ଦେଖବ ଡଣ୍ ବୋଲସନ୍ ଆଜ୍ଞା। ତ ସେ କଥାଟାକେ ଆପଣମାନେ ଟିକେ ଧ୍ୟାନ ଦେଇକରି ଆପଣମାନେ ପହଲା କରି ଟିକେ ଦେଖୁଛନ୍ ବଏଲେ କାଏଁ କରବେ ପ୍ରଭୁ, ହାଟାର ମୁଇଁ କହିବି ତାଲକେ ଲାଇକ୍ ଲୁଗା ଟିକେ ମାରି ଦେଇଥିବେ, ଆର୍ ପହଲା କରି ଦେଖୁଛନ୍ ବଏଲେ ଟିକେ ସବସ୍କ୍ରାଇବ୍ କରବେ। ଆର୍ ଟାଇମ୍ ଟୁମା ଯଦି ଥିବା, ଆଜିକାଲି ତ ଗହଦୁଛେ ଜାନିଛନ୍ କି ନାଇଁ, ଇ ଗହଦିଲେ ବି ଗୁଟେ ହାତେ ଧୁକି ହି ହି କରି ବି ନିଜର ସାଙ୍ଗସାଥିକେ ସେୟାର କରିଦଉନ୍, କାଁ ଯେ ସେମାନେ ବି ଜାଣିପାରବେ ମହାନ ମସ୍କୁଲ ଆଜିକାଲି ଆଜ୍ଞା। ହେଥିର୍ଲାଗି ପରେ କହେସନ୍ ଆଜ୍ଞା, ଭଦୋ ମାସର୍ ଖରାର ବାଘ ନାଇଁ ଖାଏ ଚରା ବଲସନ୍। 2 ଦିନ ଯେନ୍ ହିସାବେ ଗହଦୁଛେ ଆର୍ ମହାନ ମସ୍କୁଲ ଲାଗିଛେ, ଇ ଗୁଲଗୁଲି ପବନ, ବୁଆ ଗୋ, ନାଇଁ କହେବା କଥା। ଏବେ ଆସନ୍, ଆପଣଙ୍କର ମାଇଣ୍ଡଟା ନିହାତି ଭାବରେ ଟିକେ ଫ୍ରେଶ୍ ହେଇଥିବା। ଏବେ ଆସନ୍, ଆମେ ମେନ୍ ଟପିକ୍ ଉପରେ ଆମେ ଆଲୋଚନା କର୍ମା। ଯେତେବେଲେ ଆମର ଓଡ଼ିଶା ଗଭର୍ନମେଣ୍ଟ ନୂଆ ସରକାର ଆସଲା ପରେ ଦେଖନ୍, ସିଏମ୍ କିଷାନଟା ବାହାର କଲେ ଆଜ୍ଞା। ମାନେ କାଲିଆ ଯୋଜନାକେ ନାଁଟା ଚେଞ୍ଜ କରି ଆପଣକେ ସିଏମ୍ କିଷାନ ଯୋଜନା କରିଦେଲେ। କରିଦେଲା ପରେ ଦେଖନ୍, ଏବେ ସମସ୍ତେ ଯେନ୍ ମାନେ ନୂଆ କରା ଆବେଦନ କରିଛନ୍ ସିଏମ୍ କିଷାନଟା, ତ ସେମାନଙ୍କର ନିହାତି ପ୍ରଶ୍ନ ଉଠୁଛେ ଯେ ଆମେ ପିଏମ୍ କିଷାନ ଆବେଦନ କରମୁ କି ନାଇଁ କରୁ, ଯଦି ବି କରମୁ ବଏଲେ କାଏଁ କାଏଁ କାମ କରମୁ ବୋଲିକରି। ତ ସେ ସବୁ ଯେନ୍ ଡାଉଟ୍ ଅଛେ, ମୁଇଁ ଆପଣକେ ବତଉଛେଁ, ଆପଣ ଟିକେ ଧ୍ୟାନ ଦେଇକରି ଶୁଣନ୍, ଆରାମସେ ଜାଣିପାରବେ ଆର୍ ଦୁଇ ପଇସା ପାଇବେ, ଆପଣଙ୍କର ପରିବାର ପାଳନ ପୋଷଣ କରବେ କିମ୍ବା ଚାଷବାସ ଯାହା କରବା କଥା ଆଜ୍ଞା, ସେ କାମଟା କରବେ ଆଜ୍ଞା। ପହଲା କଥା ଧ୍ୟାନ ଦେଇକରି ଶୁଣନ୍ ପ୍ରଭୁ, ଆରାମସେ ଆପଣଙ୍କର ଲାଗି ପରେ ମୁଇଁ ଇ କଥାଟା କହୁଛେଁ। ମେନ୍ କଥା ହେଲା ଦେଖନ୍, ଯେତେ ବି ଆମର ଓଡ଼ିଶାରେ ସିଏମ୍ କିଷାନ ଯୋଜନା ଯେନ୍ ଚାଷୀ ଭାଇମାନେ ଆବେଦନ କରିଛନ୍, ସେମନକେ ଟୋଟାଲ ପିଏମ୍ କିଷାନ ଆବେଦନ କରବାକେ ନାଇଁ ପଡ଼େ। ମନେ ରଖୁନ୍ ଆଜ୍ଞା, ଯେତ୍କି ବି ଆମର ଓଡ଼ିଶାନେ ଚାଷୀ ଭାଇମାନେ ସିଏମ୍ କିଷାନ ଆବେଦନ କରିଛନ୍ ଆଉ ପଇସା ପେଇଛନ୍, ସେ ଚାଷୀ ଭାଇମନକେ ଟୋଟାଲ ପିଏମ୍ କିଷାନ ଆବେଦନ କରବାକେ ନାଇଁ ପଡ଼େ। ତ ପିଏମ୍ କିଷାନ କେନ୍ ମାନେ ଆବେଦନ କରବେ? ଯେନ୍ ମାନେ ଆଗରୁ କାଲିଆ ଯୋଜନା ପଇସା ପାଉଥିଲେ, ଯେନ୍ ମାନେ କି ପୁରୁଣା ଲୋକ୍, ଯେନ୍ ମାନେ ପୁରୁଣା ଲୋକ୍ ସିଏମ୍ କିଷାନ ପଇସା ପାଉଛନ୍, ସେମାନେ କେବଲ ଆବେଦନ କରବେ। କିନ୍ତୁ ମନେ ରଖୁନ୍ ଆଜ୍ଞା, ଯେନ୍ ମାନେ ନୂଆ କରି ଇ ବର୍ଷ ଆବେଦନ କରିଛନ୍, ସେ ଚାଷୀ ଭାଇମନକେ କିଛି କାମ କରବାର୍ ନାଇଁ ପଡ଼େ। ଯେନ୍ ରାଣୀକେ ସେ ଦୁଃଖ ଆର୍ ଘର୍ କରା କାଏଁ ସୁଖ ବଲସନ୍ ଆଜ୍ଞା। ମାନେ ସାଫ୍ ସାଫ୍ ଯଦି କଥା ହେମା ବଏଲେ, ଆପଣ ଯେନ୍ ପଇସା ପାଉଛନ୍, ଆପଣକେ ଆର୍ କିଛି କରବାର୍ ନାଇଁ ପଡ଼େ। ଓଡ଼ିଶା ଗଭର୍ନମେଣ୍ଟ କାଏଁ କରୁଛନ୍ ନା, ଆପଣ ଯେନ୍ ଡାଟାବେସ୍ଟା ଦେଇଛନ୍ ଆଜ୍ଞା, ଡାଟାବେସ୍ ବଏଲେ କେଣା ନା, ଆପଣ ଯେନ୍ କୃଷକ ଓଡ଼ିଶା ପୋର୍ଟାଲରେ ଆପଣଙ୍କର ଜମିବାଡ଼ି ଯେନ୍ ପଞ୍ଜୀକରଣ କରିଛନ୍, ସେ ସବୁ ଡିଟେଲକେ ସେଣ୍ଟ୍ରାଲ ଗଭର୍ନମେଣ୍ଟ ପାଖକେ ଏବେ ପଠଉଛନ୍, ଯାର୍ ଦ୍ୱାରା କି ଆମେ ଯେତେବେଲେ ବି ଷ୍ଟାଟସ୍ ଚେକ୍ କରୁଛୁଁ, ତ ସିଏମ୍ କିଷାନ ପୋର୍ଟାଲରେ କେନ୍ ଟାଇପ୍ର ରହୁଛେ ଦେଖନ୍। ଏବେ ପତେ ବି ଯେନ୍ଟା କି ଆପ୍ଲିକେସନ୍ ଭିଡବ୍ଲ୍ୟୁ ଯେନ୍ ପେଣ୍ଡିଂ ଅଛେ, ଷ୍ଟେଟ୍ ଲେଭେଲ୍ ଭେରିଫିକେସନ୍ ପେଣ୍ଡିଂ, ଇ ସବୁ ପେଣ୍ଡିଂ ଦେଖଉଛେ। ଆଉ ମଝି ମଝିରେ କେତେ କେତେବେଲେ ବ୍ଲାଙ୍କ ହେଇଯାଉଛେ, ମାନେ ପୁରା କଲା ହେଇଯାଉଛେ, କେତେବେଲେ ଧଲା ହେଇଯାଉଛେ। ମହାନ ମସ୍କୁଲ ଆଜ୍ଞା, ଆଗାଡ଼େ ଦେଖିଲେ ଯେନ୍ତା ଆର୍ ପଛଆଡ଼େ ଦେଖିଲେ ସେନ୍ତା, ଲେଗରେ ଲେଗା ନାଇଁ ବଲସନ୍ କେ, ଠିକ୍ ସେ ଭଳିଆ। ଆଗରୁ ବି ଯେନ୍ ଭଳିଆ ଦେଖଉଥିଲା ତାର ପୋର୍ଟାଲଟା, ଏବେ ବି ସେ ଭଳିଆ ପୋର୍ଟାଲ ଦେଖଉଛେ ଆଜ୍ଞା। କେନ୍ତା ନା, ଆଗରୁ ଯେତେବେଲେ ଆମେ ଚେକ୍ କରୁଥିଲୁ, ଷ୍ଟେଟ୍ ଲେଭେଲ୍ ଭେରିଫିକେସନ୍ ପେଣ୍ଡିଂ ଦେଖଉଥିଲା, କିନ୍ତୁ ଏବେ ବି ଯେତେବେଲେ ଚେକ୍ କରୁଛୁଁ, ସେ ସବୁବେଲେ ବି ଇ ଭଳିଆ ଦେଖଉଛେ। କାଁଥି ଲାଗି ନା, ମୁଇଁ ଯେତେବେଲେ ଆମର ଯେନ୍ ଡିଏମ୍ ଆଜ୍ଞା ଅଛନ୍, ତାଙ୍କର ସହିତ ମୁଇଁ ଯୋଗାଯୋଗ କରିଥିଲି, ତ ସେମାନେ କହୁଛନ୍ ଯେ ଏବେ ଆପଣକେ ପିଏମ୍ କିଷାନ ଯଦି ଆପଣମାନେ ଆବେଦନ କରିଛନ୍, ସିଏମ୍ କିଷାନ ପଇସା ଏବେ ନୂଆ କରି ଆବେଦନ କରିଥିଲେ ଆର୍ ପଇସା ପାଇଛନ୍ ବଏଲେ ଆପଣକେ କିଛି କାମ କରବାର୍ ନାଇଁ ପଡ଼େ। ଏବେ ଯେନ୍ ଆପଣମାନେ ଯେନ୍ ଡାଟାବେସ୍ ପଠେଇଛନ୍, ଆପଣଙ୍କର ଯେନ୍ ଜମି ପ୍ଲଟ୍ ମନ୍ ଦେଇଛନ୍ କୃଷକ ଓଡ଼ିଶା ପୋର୍ଟାଲରେ, ସେ ସବୁକେ ସେଣ୍ଟ୍ରାଲ ଗଭର୍ନମେଣ୍ଟ ପାଖେ ଓଡ଼ିଶା ଗଭର୍ନମେଣ୍ଟ କନଭର୍ଟ କରୁଛନ୍। ତ ସେଥିଲାଗି ଆପଣକେ 15-20 ଦିନ ଖଣେ ଲାଗିପାରେ, ଯେନ୍ଟାକି ଅପଡେଟ୍ ହେବା ଲାଗି। ଯେତେବେଲେ ଅପଡେଟ୍ ହେଇଯିବା, ସେ ଟାଇମ୍ରେ ଗୁଟେ ମୁଇଁ ଆପଣକେ ପ୍ରପରଲି ଗୁଟେ ଭିଡ଼ିଓ ନେଇକି ଆସବି, ଯେନ୍ ଭିଡ଼ିଓରେ କି ଆପଣମାନେ ଆରାମସେ ଦେଖବା ଲାଗି ପାଇପାରବେ। କିନ୍ତୁ ମନେ ରଖନ୍, ବର୍ତ୍ତମାନ ଲାଗି ଆପଣ ଯେନ୍ ଷ୍ଟେଟ୍ ଭେରିଫିକେସନ୍ ପେଣ୍ଡିଂ ଦେଖଉଛେ, ଇନର୍ ଲାଗି ଆପଣ କିଛି ଟେନସନ୍ କରବାର ନାଇଁ ପଡ଼େ ଆଜ୍ଞା। ମେନ୍ କଥା ହେଲା ଦେଖନ୍, ଆମର ଚାଷୀ ଭାଇମାନେ କାଁ ହେଇଛେ ଆଜ୍ଞା, ଗୁଟେ ଗୁଟେ ଚାଷୀ ଭାଇମାନଙ୍କର ପଇସା ନାଇଁ ପଡ଼ବା ସିଏମ୍ କିଷାନ। ତ ଆପଣଙ୍କର ନିହାତି ପ୍ରଶ୍ନ ଉଠୁଥିବା, ଆମର ପଇସା, ଆମର ତ ସବୁ ଠିକ୍ ଥିଲା ହୋ ଭାଇ, ଆମର ପଇସା କେନ୍ତା ଆମେ ନାଇଁ ପାଇଲୁ? ଆଜ୍ଞା ଦେଖନ୍, ଆପଣ ସବୁ ଠିକ୍ ଥାଇକରି ବି ଆପଣ ପଇସା ନାଇଁ ପାଇବାର ଗୁଟେ ରିଜନ୍ ଅଛେ। ଆପଣ ଯେତେବେଲେ କାଏଁ କରିଛନ୍ ନା, ସିଏମ୍ କିଷାନ ଆପଣ ଯେତେବେଲେ ଆବେଦନ କରିଥିଲେ, ଯେନ୍ କୃଷକ ଓଡ଼ିଶା ପୋର୍ଟାଲରେ ଆପଣଙ୍କର ଜମି ବାଡ଼ି ଯେନ୍ଟା ଦେଇଛନ୍, ସେ ସବୁକେ ଆପଣ ଭୁଲ ଭାଲ ଅପଡେଟ୍ କରିଛନ୍ ଆଜ୍ଞା। ତ ସେଥିଲାଗି ଆପଣମାନେ ପଇସା ନାଇଁ ପାଇବା। ତ ଆପଣଙ୍କର ପ୍ରଶ୍ନ ଉଠୁଥିବା, ଇଟା କେନ୍ତା କଥା ଗୁଟେ କହୁଛ, ଆମର ତ ସବୁ ଠିକ୍ ଅଛେ, ଆମେ କେନ୍ତା ଭୁଲ କଲୁ ବୋଲିକରି। ଆଜ୍ଞା, ନିଜର ହାତେ ନିଜେ ଆଜ୍ଞା, ନିଜର ପୁଅକେ ଝିକେ ଆମେ କାଣା ଖରାପ ବୋଲି କହେସୁଁ କେଁ? ନାଇଁ କହୁଁ ଆଜ୍ଞା। ତ ଯେନ୍ଟା ଆମେ ଭିଡ଼ିଓ ମାଧ୍ୟମରେ ପ୍ରଚାର କରସୁଁ, ସେ ସବୁକେ ଆପଣମାନେ ଭଲ୍ ଭାବରେ ଟିକେ ଦେଖବେ ଆର୍ ଶିଖିକରି କାମ କରବେ ବୋଇଲେ ସିନା ହେବା ଆଜ୍ଞା। ନିଜେ ହିରୋ ଆର୍ ନିଜେ ହିରୋଇନ୍ ହେଲେ ନାଇଁ କାମ ଦିଏ। ସବୁ କାମକେ ବୁଝି ବିଚାରି କାମ କଲେ ପ୍ରମାଦ ନ ପଡ଼ଇ ଭଲେ ବୋଲସନ୍ ଆଜ୍ଞା। ତ ସେ କାମ ଯଦି ଆପଣ କରିଥିବେ ବୋଇଲେ ଆପଣ ଏତ୍କି ଅସୁବିଧା ନାଇଁ ହେତା। ମୁଇଁ ଆପଣଙ୍କୁ ପ୍ରମାଣ ସହିତ ଦେଖେଇ ଦଉଛେଁ। ଦେଖନ୍, ଯେନ୍ ମାନେ କଟି ଯାଇଛନ୍, ଆପଣଙ୍କୁ ସାଫ ସାଫ ଯଦି କଥା ହିଁ ବୋଇଲେ, ଯେନ୍ ମାନେ କୃଷକ ଓଡ଼ିଶା ପୋର୍ଟାଲ ଅପଡେଟ୍ ନାଇଁ କରିଥି ଭଲ୍ ଭାବରେ, ଜମି ପଟ୍ଟା ଭୁଲ ଭାଲ ଅପଡେଟ୍ କରିଥିଲେ, ସେ ଚାଷୀ ଭାଇମାନକେ ଟୋଟାଲ ଇଥର ସିଏମ୍ କିଷାନ ପଇସା ନାଇଁ ପଡ଼ବା। ତ ସେଥିଲାଗି ଯେତ୍କି ବି ଆମର୍ ଚାଷୀ ଭାଇମାନେ ଅଛନ୍, ସମସ୍ତଙ୍କୁ ମୁଇଁ ବିନତି ଅନୁରୋଧ କରୁଛେଁ ଯେ ଆପଣମାନେ ନିହାତି ଆପଣଙ୍କର ଗାଁର ଯେକୌଣସି ସିଏସସି ସେଣ୍ଟର ଯାଇକରି ଆପଣମାନେ କୃଷକ ଓଡ଼ିଶା ପୋର୍ଟାଲ ଭଲ୍ ଭାବରେ ଟିକେ ଅପଡେଟ୍ କରିଦିଅନ୍। ନଚେତ୍ ଆପଣମାନେ ଯଦି କମେଣ୍ଟ କରବେ ମତେ କୃଷକ ଓଡ଼ିଶା ପୋର୍ଟାଲ ଅପଡେଟ୍ ବିଷୟରେ ବୋଇଲେ, ମୁଇଁ ନିହାତି ସେପାରେଟ୍ ଭିଡ଼ିଓ ଗୁଟେ ନେଇକରି ଆସବି ଆଜ୍ଞା। ଆର୍ ଗୁଟେ କଥା ମନେ ରଖନ୍, ଯଦି ଆପଣ ସିଏମ୍ କିଷାନ, ପିଏମ୍ କିଷାନ ପଇସା ପାଇବା ଲାଗି ଚାହୁଁଛନ୍, ତେବେ ତାହେଲେ ଆଜ୍ଞା ଦେଖନ୍, ଆପଣ ଯେନ୍ ପିଏମ୍ କିଷାନ ଆବେଦନ କରିଛନ୍, ସିଏମ୍ କିଷାନ ଯେ କଲା ବେଲେ ଯେନ୍ ଆବେଦନ କରିଛନ୍, ଯେନ୍ ଜମି ପଟ୍ଟା ଦେଇଛନ୍, ସାଫ ସାଫ ଯଦି ମୁଇଁ କହିବି ବୋଇଲେ, ଆପଣ ଯେତେବେଲେ ସିଏମ୍ କିଷାନ ଲାଗି ଆବେଦନ କଲେ, ଯେନ୍ ଜମି ପଟ୍ଟାଟା ଆପଣ ଦେଇଛନ୍, ସେ ପଟ୍ଟାରେ ହିଁ ଆପଣକେ ଫାର୍ମର ରେଜିଷ୍ଟ୍ରି କରବାକେ ପଡ଼ବା। ଯଦି ସେ ପ୍ଲଟ୍ରେ ଯଦି ଆପଣମାନେ ଫାର୍ମର ରେଜିଷ୍ଟ୍ରି ନାଇଁ କରୁଛନ୍, ଆଗାମୀ ଦିନରେ ମନେ ରଖନ୍, ଜୁନ୍ ମାସରେ ଆପଣ ଟୋଟାଲ ପଇସା ମରିଗଲେ ବି ଟୋଟାଲ ପଇସା ନାଇଁ ପାଇପାରନ୍ ଆଜ୍ଞା। ଇଟା ମୁଇଁ ଆପଣଙ୍କୁ 100% ଗ୍ୟାରେଣ୍ଟି ଦେଇକରି କହୁଛେ ଆଜ୍ଞା। କୌଣସି ଚ୍ୟାନେଲ୍ ଇ କଥା ନାଇଁ କହିପାରେ, କାଁ ଯେ ତାଙ୍କର ପାଖେ ଇ ସବୁର ଡାଟା ଅପଡେଟ୍ ନାଇଁ କି। ଆମେ ଯେତେବେଲେ ଇ ଭିଡ଼ିଓଟା ପ୍ରଚାର କରମୁ, ତାପରେ ଯାଇକରି ବାକି ଚ୍ୟାନେଲ୍ରେ ଆପଣମାନେ ଇ ସବୁ ଅପଡେଟ୍ ମାନେ ଗୁଟେ ଗୁଟେ କରି ଆପଣକେ ମିଛ ମାୟା କହି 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 ଆପଣକେ ଦିନ କଟେଇ ଦେବେ ଆଜ୍ଞା। ଆମେ ହଁ, ଏତ୍କି ଯେ ମୁଇଁ ଟିକେ କମେଡ଼ି କରସି, କାଁ ଯେ ଆମର ଯେନ୍ କକା ବବା ବଡ଼ମା ମାନେ ରହିଛନ୍, ସେମାନଙ୍କର ମାଇଣ୍ଡ କେନ୍ତାରେ ଫ୍ରେଶ୍ ହେବା, ଆଉ ସମସ୍ତଙ୍କର ଟିକେ ମାଇଣ୍ଡ ଫ୍ରେଶ୍ କରବା ଲାଗି ଆମେ ଟିକେ କମେଡ଼ି କରସୁଁ, ଯାର୍ ଦ୍ୱାରା କି ଆମର କକା ବବା ବଡ଼ମା ମାନେ ଯେନ୍ ମାନେ ଦେଖୁଛନ୍, ତ ନିହାତି ସେମାନକେ ଟିକେ ଭଲ୍ ଲାଗ୍ବା। शुभ काम में देर क्यों, बोलो आनंद के बार, ନାଇଁ କହେ ନା? ଆଶା କରୁଛେଁ ଆପଣମାନେ ନିହାତି ଭାବରେ ବୁଝି ସାରିଥିବେ। ପିଏମ୍ କିଷାନ ଲାଗି ଆପଣକେ ଆର୍ କିଛି କାମ କରବାର ନାଇଁ ପଡ଼େ ନା ଆଜ୍ଞା। ଆପଣମାନେ ଖେଇ ପିଇ କରି ବିନ୍ଦାସ ରହନ୍। ଯଦି ଆପଣଙ୍କର ସବୁ କିଛି ଥର ପିଏମ୍ କିଷାନ ପଇସା ପାଇଛନ୍ ବୋଇଲେ ଆପଣକେ ଆର୍ କିଛି କରବାର ନାଇଁ ପଡ଼େ। ଯେନ୍ମାନେ କାଲିଆ ଯୋଜନା ପଇସା ଆଗରୁ ପାଉଥିଲେ, ଆଉ ସେମାନକେ କେବଲ ପିଏମ୍ କିଷାନ ଆବେଦନ କରବାକେ ପଡ଼ବା। ତ ପିଏମ୍ କିଷାନ ଆବେଦନ କରବା ଲାଗି ବି ଯଦି ଚାହୁଁଛନ୍ ବୋଇଲେ ମତେ କହେବେ ବୋଇଲେ ମୁଇଁ ନିହାତି ଗୋଟେ ସେପାରେଟ୍ ଗୋଟେ ଭିଡ଼ିଓ ନେଇକରି ଆସବି, ଯେନ୍ ଭିଡ଼ିଓରେ କି ଆପଣମାନେ ଆବେଦନ କରିପାରବେ। ଦର୍ଶକ ବନ୍ଧୁ, ନିହାତି ଭାବରେ ଚ୍ୟାନେଲ୍ ଟିକେ ସବସ୍କ୍ରାଇବ୍ କରିଥନ୍, ପହଲା କରି ଦେଖୁଛନ୍ ବୋଇଲେ ହାଟାର ମୁଇଁ କହିବି ତାହେଲେ କେଁ ପ୍ରଭୁ ତମକେ ଆରୁ।